ହେଲ୍ପିଂ ହାର୍ଟ ବରପାଲିର ଆଉ ଏକ ସଫଳତାର କାହାଣୀ, କ୍ୟାନ୍ସର ରୋଗରୁ ମୁକ୍ତ ହୋଇ ଫେରିଥିବା ଶ୍ରୀ ଉପେନ୍ଦ୍ର ପଟେଲଙ୍କ ସହ ଏକ ସାକ୍ଷାତକାର। ଆସନ୍ତୁ ଦେଖିବା। ଧନ୍ୟବାଦ। ଘରେ ଅଛୁ, ଯିଏକି ଆମକୁ 10 ମାସ ପୂର୍ବରୁ ତାଙ୍କର ଗୁଟେ ରୋଗର ଉପରେ ଆମକୁ ଜଣେଇଥିଲେ। ଆଉ ଆମେ ଯେତେବେଲେ ଆସ୍ଲୁ ତାକର୍ ଘରକେ, ଆମେ ଦେଖଲୁ ଯେ ତାକର୍ ଛାତିରେ ରାଇଟ୍ ସାଇଡ଼୍ରେ ଗୁଟେ ବଡ଼ଟେ ଘା ବାଗିର୍ ହେଇଯାଇଛେ, ଯେନ୍ଟାକି ସେ ଟ୍ରିଟମେଣ୍ଟ କରାବାର୍ ଲାଗି ଟିକେ ଅସମର୍ଥ ଅଛେ ବୋଲି କହିଲେ। ତ ଆମେ ତାଙ୍କୁ ପହେଲା ତ ବୁର୍ଲା ନେଇକିରି ଯାଇଥିଲୁ, ତେନୁ ଟେଷ୍ଟ ଫେଷ୍ଟ କରାହେଲା। ଟେଷ୍ଟ ଫେଷ୍ଟ କରାହେଲା, ଜଣା ପଡ଼ଲା ଯେ ଏଇଟା ଗୁଟେ ଟାଇପ୍ର କ୍ୟାନ୍ସର୍ ହେଇଯାଇଛେ ବୋଲିକି। ସେନୁ ଟ୍ରିଟମେଣ୍ଟ କରାବାର୍ ଲାଗି ବି ସେମାନେ ଡକ୍ଟର ପରାମର୍ଶ ଦେଲେ। ସେଟାକେ ନେଇକିରି ଆଚାର୍ଯ୍ୟ ହରିହର ତାପରେ ଗଲୁ। ପୁରା ଠିକ୍ ହେଇଗଲେନ 10 ମାସ ପରେ। ଏବେ ତାଙ୍କନୁ ଟିକେ ପଦେ ଦି ବୁଝମା। ହଁ, ଉପେନ୍ଦ୍ର ବାବୁ। ହଁ ସାର୍। ଏବେ କେନ୍ତା ଲାଗୁଛେ ତମକୁ? ଏବେ ଭଲ୍ ଲାଗୁଛେ ସାର୍। ଭଲ୍ ଲାଗୁଛେ? ହଁ। ଆଗରୁ କେନ୍ତା ଲାଗୁଥିଲା? ଆଗ ବହୁତ ଦୁର୍ବଳ ଲାଗୁଥିଲା। ଆଉ କିଛି ଗୁଟେ କରବାର୍ ନାଇଁ ଲାଗୁଥାଇ, ମନ୍ ହେଇକିରି ରହିଯାଉଥିଲି। ହଁ, ହଁ, ହଁ। ହଁ, ବେଲେ ଆପଣଙ୍କର ଦୟା, ଆପଣଙ୍କର ଲାଗି ଇଟା ଫେର୍ ବାଟ୍କେ ଆସ୍ଲି। ହଁ। ଆଗର୍ ବାଗିର୍ ଫ୍ରି ଲାଗୁଛେ ସାର୍। ନାଇଁ, ଦୟା ତ ଆମର୍ ନୁହେଁ, ସେଇଟା ମା ସମଲେଇଙ୍କର ଏଇଟା। ହଁ, ଭଗବାନଙ୍କର କୃପା ଏ ଯେ କ୍ୟାନ୍ସର ବୋଲି ବଡ଼ ବେମାରରେ ଗୁଟେ ମୁକ୍ତି ପାଇଗଲେ। ହଁ। ଏଟା ସବୁନୁ ବହୁତ ବଡ଼ କଥାଟେ। ବାକି ଆପଣ ଲୁକେଇଥିଲେ କେନ୍ତା ଏଇଟା? ନାଇଁ ସାର୍, ଏନ୍ତା ମୁଇଁ ମୋର୍ ମଝି ମଝି ଘାଏ ଏନ୍ତା ଗାଁ ଗହଲିଆ ଡାକ୍ତରମାନକେ ଦେଖଉଥିଲି। ହଁ। ଆଉ ଇନର୍ ଆମର୍ ଏନ୍ତା ପିଲାମାନକେ କିଛି କାହାକେ ନାଇଁ ଦେଖେଇଥାଇ। ହଁ, ହଁ, ହଁ। ହଁ, ବେଲେ ଗାଁ ଗହଲିଆ ଯେନ୍ତା ସୁୟା ସୁଇ ଦଉଥିଲେ, ଏନ୍ତା ମଲମ୍ ମୁଲମା ଦଉଥିଲେ, ଏନ୍ତା ଲେପା ଲୁପି କରୁଥିଲି। ହଁ, ହଁ। ଯେନ୍ତା ଯିଏ ବତାଲେ କରୁଥିଲି। ହଁ। ସେ ବୋଇଲେ ନାଇଁ ଜାନିଥାଇ ଯେ ତାମାନେ ଏଇଟା ବୋଲିକିରି, ନାଇଁ? ହଁ, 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 ସାର୍। ହଁ। ଆମର୍ ସେନ ଗୁଟେ ଡାକ୍ତର ତେଥର ଦେଖଲେ, ସେନ ବି ହେନ୍ତା, ଦଲ୍ଲୀଗୁଡ଼ା। ହଁ, ହଁ, ହଁ। ବେଲେ ସେ ଡାକ୍ତର ବି ଏନ୍ତା ଦେଖଲେ, ମାସେ ତକ୍ ତାକର୍ନ ରହେଲି। ହଁ। ସେମାନେ ବି କିଛି ଆଦି ଅନ୍ତ ନାଇଁ ପାଇଲେ, ତେଥର ଚେରି ମୁଲି ଉଷୋଟେ ବତାଲେ। ହଁ, ହଁ। ବେଲେ ସେ ଉଷୋ ଏଥିରେ ଛାପବୁ ବଏଲେ। ଆଚ୍ଛା। ହଁ, ତାମାନେ ଗୁଟେ ବତେଇଥିଲେ, ଆଉ ଗୁଟେ ଇଟା ଆମର୍ ଇ ସେ ବିଶଲ୍ୟାକରଣୀ ଗୁଟେ, ଆଉ ଗୁଟେ ଏନ୍ତା ଛେପା ଥିସି ଗୁଟେ। ବେଲେ ସେଟା ବାଟି ବାଟିକରି ଛାପବୁ ଗରମ କରି କରି ବଏଲେ। ବେଲେ ହେଟା ବହୁତ ଏନ୍ତା ଡବ୍ ଡବ୍ କରୁଥାଏ, ଆଉ ଛାପୁଁ ଯେ ବି ସାର୍ କିଛି ନାଇଁ ହୁଏ ସେଟା। ଆମେ ପହେଲା ଛାପିଥିଲୁ ହେଟା ନାଇଁ? ହଁ, ଦରଦ କି ଫରକ, ହେଟା ଛାପଲେ ବି ଲଟ୍ କି ଚଟ୍ ନାଇଁ କରେ। ଦରଦ ନାଇଁ, ଜନା ନାଇଁ ପଡୁଥାଏ। ଜନା ନାଇଁ ପଡୁଥାଏ ସେ ଜାଗାଟା, ଯେତେ ଛାପଲେ। ବୋଲେ 10 ମାସର ଚିକିତ୍ସା ପରେ ଇହାଦେ ଭଲ୍ ଲାଗୁଛେ? ହଁ, ଇହାଦେ ସାର୍ ଭଲ୍ ଲାଗୁଛେ, ଫ୍ରି ଲାଗୁଛେ। ଆଗ ତ ମୋର୍ ସାର୍ଟ ସବୁବେଲେ, ଗୁଟେ ସାର୍ଟ ସବୁବେଲେ ଘାକେ ଛନକେ ପାଲଟିବାର ପଡେ, ପେନ୍ କାଞ୍ଜ ବାହାରି କରି। ପେନ୍ ବାହାରି ଯାଉଥିଲା, ସେଥି ପୁଜ୍। ସେ, ହଁ, ପୁଜ୍ ବାହାରି ଯାଉଥିଲା। ଗାଧି କରି ଆଏଲା ବେଳକେ ବି ମୋର୍ ସେ କଞ୍ଚା କପଡ଼ା ଯେନ୍ ଉଢ଼ି କରି ଆସେ, ସେଥିନ୍ ବି ଲାଗି ଯାଉଥିଲା। ଇହାଦେ ଯେତେବେଲେ ଜାନଲ ଯେ ଗୁଟେ କ୍ୟାନ୍ସର ହେଇଛେ ବୋଲିକି ଜାନଲ, ତମକୁ ହେତେବେଲେ କାଣା ତମକୁ ଲାଗଲା? କ୍ୟାନ୍ସର ବେଲେ ଟିକେ ମତେ ସାର୍ ଯେନ୍ତା ଘୃଣା ଲାଗଲା ନି ସାର୍, ଇଟା ଲୋକ୍ କ୍ୟାନ୍ସର ଥି ନାଇଁ ବାଞ୍ଚନ୍ ବୋଲସନ୍। ବେଲେ ସେଟା ଦେଖିକରି ମୁଇଁ ଆଉ କାହାକେ କିଛି କହୁଥାଇ ନାଇଁ, ହେନ୍ତା ମୌନ ହେଇକରି ରହିଯାଇଥିଲି। ଡର ପଶିଗଲା। ଡର ପଶି ଯାଇଥିଲା। ବୋଇଲେ ଇହାଦେ ଯେତେବେଲେ ମାନେ ଠିକ୍ ହେଇଗଲା, ହଁ, ଠିକ୍, ମାନେ ଏଥର ଟେଷ୍ଟ ଜଣା ପଡଲା ଯେ ହଁ, ସାର୍। ପୁରା ତମର ଆଉ କ୍ୟାନ୍ସର ନାଇଁ ନ ବୋଲିକି। ହଁ, ନାଇଁ ନ ବୋଲି। ବୋଇଲେ ଇନୁ ଇଆଡ଼େ କେନ୍ତା ଲାଗୁଛେ ଇହାଦେ? ଇନୁ ଇଆଡ଼େ ଏଇଟା ଭଲ୍ ଲାଗୁଛେ ସାର୍। ଏ ଟେଷ୍ଟ ଫେଷ୍ଟ ଯେନ୍ ମତେ ନର୍ମାଲ୍ ବଏଲା କି ସେନୁ ମତେ ବହୁତ ଖୁସି ଲାଗଲା। ଆଚ୍ଛା, ଆଚ୍ଛା। ହଁ। ତମର ଯେନ୍ ଇଟା ଆରମ୍ଭ ହେଲା, କେନ୍ଥି ହେଇଥିଲା? କାଣା ଜାନିଥିଲ ଆଗରୁ କି କାଣା? ଆଘ ସାର୍ ଇଟା ଏଡ଼କିଟେ ହେଇଥିଲା। ଆଚ୍ଛା। ଏଡ଼କି ହେଇ ମାନେ ଉଠାନ୍ ଟାଇପ୍ର ହେଇଥିଲା? ହଁ, ଉଠାନ୍ ଟାଇପ୍ର ହେଇଥିଲା। ସେନୁ ହେଲା ପରେ ଏଇଟା ଫେର୍ ଧୀରେ ଧୀରେ କରି ବଢ଼ି ବସଲା। ଯେ ସେନ ଆମର ଏନ୍ତା ଗୁଟେ ବୈଦି ଲେନ୍ ଥିଲେ, ଯେ ସେମାନେ ବୋଇଲେ ମୁଇଁ ଉଷୋଟେ ଦେମି ଯେ ହେ ଜାଗା ଫାଟି ଯିବା ବୋଇଲେ। ଫାଟି ଯାଇକରି ସେଟା ଛଡ଼େଇ ନାଇଁ ପାରଲେ, ଫଟେଇ ଦେଲା। ଆଚ୍ଛା। ଫଟେଇ ଦେଲା, ଛଡ଼େଇ ନାଇଁ ପାରଲା। ତେଥର ଧୀରେ ଧୀରେ ଘା ହେଲା। ସେଟା ଘା ହେଲା। ଘା ହେଲା ବୋଇଲେ ଏନ୍ତା ଧୀରେ ଧୀରେ ସେଟା ନାଇଁ ପେନ୍ କାଇଁ ନାଇଁ ବାହାରୁଥେଁ। ବୋଇଲେ ଛାଣି ଯିବା, ଛାଣି ଯିବା ବୋଇଲେ ତାର୍ ଦୁଇ ଚାରି ଥର ଗଲି, ନାଇଁ ଛଡ଼େଇ ପାରଲା କି ତେଥର ଏଟା ପଛେ ଡାକ୍ତର ଫାକ୍ତର ଦେଖାଲିନି, ଡାକ୍ତର ମାନେ ବି ହଁ ଛାଣି ଯିବା, କିଛି ନାଇଁ ହୁଏ, କିଛି ନାଇଁ ହୁଏ ବୋଇଲେ। ପଛେ ସେଥର ହେଟା କ୍ୟାନ୍ସର ବୋଇଲେ କି ଟିକେ ମତେ ସେଟା ଘୃଣା ଲାଗଲା। ତମେ ଗଲା କେତେ ମାସ ପରେ ଜାନଲ କି କ୍ୟାନ୍ସର ହେଇଛେ ବୋଲିକି? ଇଟା ସାର୍ ହେବାଟା ଏଟା ତ ବରଷ 5 ନୁ ହେଇଛି। ଆଚ୍ଛା, 5 ବରଷ ହେଇଗଲା। ହଁ। ଧୀରେ ଧୀରେ ବଢ଼ିଛି। ଧୀରେ ଧୀରେ କରି ବଢ଼ିଛି। ଯେତେବେଲେ ଅଧିକା ହେଇଗଲା, ତାପରେ ହଁ, ଧୀରେ ଧୀରେ ଯେତେବେଲେ, ହଁ। ତମେ ପହିଲାରୁ କାହାନୁ ସାହାଯ୍ୟ କିଛି ପାଇଲ କି କେନ୍ତା? ନାଇଁ ସାର୍, କାହାରି ନାଇଁ। କାହାରି ନାଇଁ ପାଇତେ। ଆଚ୍ଛା, ତାରପରେ ପଛେ ଜାନଲ ଯେତେବେଲେ କେନ୍ତା କଲ? ପଛେ ଯେତେବେଲେ ଜାନଲି ହେଟା ଆପଣମାନଙ୍କରନୁ ଅଛନ୍ ବୋଲି କହେଲେ ପିଲାମାନେ ଯେ ହେଟା ଆପଣମାନଙ୍କରନୁ ହେଟା ଆଗକେ ମୁଇଁ ଯାଇ ପାରିଛେଁ ଡକ୍ଟର ଫକ୍ଟର ଖାନା। କାଣା ବ୍ଲଡ୍‌ର ବି ଆରେଞ୍ଜ କରାହେଇଥିଲା? ହଁ, ବ୍ଲଡ୍, ଛଅଟା ବ୍ଲଡ୍ ଲାଗିଛେ। ଆଚ୍ଛା। ସେଟା ବି ନିଜର କିଏ ଫ୍ୟାମିଲି ମେମ୍ବର ଦେଲେ କି? ନାଇଁ, ନାଇଁ, ଫ୍ୟାମିଲି ମେମ୍ବର ନାଇଁ ଦେ, ଆପଣ ମାନେ ଏଟା ପିଲାମାନକେ କହିକରି ସେଟା କରେ। ହଁ, ହଁ, ସାର୍। କେତେଟା କେମୋ ଲାଗଲା କି? କେମୋ ଆଠଟା। ଆଠଟା ଲାଗଲା କେମୋ? ହଁ। ତ ତୁମର ଯିବାର ଆଇବାର ଖର୍ଚ୍ଚା ବି ଯେନ୍ ପଡୁଥିଲା, କେନ୍ତା କରୁଥିଲ? ଇ ସାର୍ ମାନେ ଦଉଥିଲେ। ଆଚ୍ଛା, ସାର୍ ମାନେ ସବୁ। ହଁ। କେତେ ଦଉଥିଲେ, କେତେ ନିଜେ ବି ଯେନ୍ଟା ହଉଥିଲା ନଉଥିଲୁ। ଏବେ ତମକୁ ଲାଗୁଛେ କାମ କରି ପାରମି ବାଗି? ହଁ, ସାର୍। ଆଗର ବାଗି ଭଲ୍ ଲାଗି ବସଲାନ? ହଁ, ଫ୍ରି ଲାଗଲାନ।